ହାଇ ଫ୍ରେଣ୍ଡସ୍, ନମସ୍କାର। ଆଜିର ଏଇ ବ୍ଲଗ୍ ଭିଡ଼ିଓରେ ଆପଣ ସମସ୍ତଙ୍କୁ ୱେଲକମ୍। ତ ଇଟା ଆମେ ନେଇସିକି ଯାଉଥିଲୁ, ମାନେ ବାହାରିଥିଲୁ ବିଶାଖାପାଟଣା ଯିବା କାଜେ। ଆରୁ ସକାଲ ସକାଲ ପାହାନ୍ତିଆରେ ଟ୍ରେନ୍ ଥିଲା କିନି ରାୟଗଡ଼ାରେ, ତ ଆମେ ସନ୍ଧ୍ୟାରେ ରାୟଗଡ଼ା ହିଁ ପଲେଇ ଯାଇଥିଲୁ। ଆରୁ ଇଟା ଆମେ ରହନର୍ କାଜେ ନିକି ଡ୍ରେସ୍ ଘିନବା କାଜେ ବି ବଜାର ଆଇସିଥିଲୁ। ଇଟା ଦାଦା, ଇଟା ମୋର ଧନ। ସିଆଡ଼େ ଯାଉଛୁଁ। ସନ୍ଧ୍ୟା, ଟୁଟୁ, ରହନ। ଆମେ ଯିମୁ ଏବେ, କେନ୍କେ ଯିମୁ ଦାଦା? ଷ୍ଟାଇଲ ବଜାର। ଷ୍ଟାଇଲ ବଜାର ଯିମୁ। ଏଟା ଆମେ ଆଇସିଥିଲୁ ବିଗ୍ ବଜାର, ନାଇଁ, ଭି ବଜାର, ହେଲା, ବିଗ୍ ବଜାର ନାଇଁ। ତ ଇନେ ଟିକେ ହେତେ ପସନ୍ଦ ନାଇଁ ଲାଗି, ହେଥିର୍ କାଜେ ଆମେ ଯିମୁ ନେକ୍ସଟ। ତ ଆମେ ଚାଲଲୁ ଆଗକେ ଆଗକେ। ଦାଦା ଏଇଟା ଗାଡ଼ି ଚଲଉଛନ୍, ଆମେ ଦି ଜଣ ବସି ଦେଇଛୁ। ପଛେ ହଉଛନ୍ ସନ୍ଧ୍ୟା, ଟୁଟୁ। ଫାଇନାଲି ପହଞ୍ଚି ଗଲୁ ଆମେ ଷ୍ଟାଇଲ ବଜାର। ଯିମୁ, ମନକେ ବି ଦେଖେଇଦେବି ଟିକେ। ନି କରବି ନା କେ ଭିଡ଼ିଓ। ଆସ, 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 ଆସ। ଆସେ। ତ ସାଙ୍ଗମାନେ, ଇଟା ଆମେ ଡ୍ରେସ୍ ବାଛବାର୍ ନେ ଲାଗିଥିଲୁ ସମସ୍ତେ। ଯାର୍ ବାଟେ ସେ ଦେଖୁଥିଲା ରୋହନ କାଜେ ଡ୍ରେସ୍। ଆଉ ଇନେ ଏକା ମିଲଲା ଆମକେ ବୋଧେ। ହଁ, ଇନେ ଏକା, ଇ ମଲ୍ରେ ଏକା ମିଲଲା ଆମକେ। ଆରୁ ଯେନ୍ ଫାର୍ଷ୍ଟରେ ଯେନ୍ ଦେଖି ଯାଇଥିନୁ, ସେନେ ବି ଭଲ୍ ଭଲ୍ଟା ଥିଲା, ହେନ୍ତି କିଛି ନାଇଁ ଯେ ପସନ୍ଦ ନାଇଁ ଲାଗେ ବୋଲିକରି। ବାକି ଆମର୍ ଏକା ଭୁରକୁଟି, ଆମେ ଭାବନୁ ଯେ ହେନର୍ ଅପେକ୍ଷା ଆର୍ କେନେତି ଆର୍ ଗୁଟେ, ମାନେ ତାର୍ନୁ ବେଟର୍ ଟିକେ ମିଲବା ବୋଲିକରି ଭାଗି ଆଇନୁ। ବାକି ହେନେ ବି ଭଲ୍ଟା ଥିଲା, ବାକି ପ୍ୟାଣ୍ଟ ନାଇଁ ମିଲି। ଯେନ୍ ଯେନ୍ ପ୍ୟାଣ୍ଟ ମାନେ ଦେଖଉଥିଲେ ମୋର୍ ପିଲାର୍ ଲଗେ ସବୁ ଥିଲା ହେନ୍ତି। ଆର୍ ଦାଦା ଧରିଛନ୍ ଇ ଡ୍ରେସ୍, ହେଟା ଏକା ଆମେ ନେଲୁ। ଆଉ ଇ ଭିଡ଼ିଓ ନେଇଛେ କି, ମାନେ 2022ର ବେଲେ ଆମେ 25 ତାରିଖ, ମାନେ ଇଟା 24 ତାରିଖ ବାହାରି କରି ଯାଇଥିନୁ, 25 ତାରିଖ ଆମର୍ ଟ୍ରେନ୍ ଥିଲା। ଆରୁ ତ ନେଇସେ ଆମେ ସେ ଏକ୍ସମାସ୍ ବେଲେ ଯାଇଥିନୁ, ତ ଭିଡ଼ିଓ ଟିକେ ଲେଟ୍ ଯାଉଛେ, ତ ସରି, ହେଥିର୍ କାଜେ ବହୁତ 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 ସରି। ଆଉ ଇଟା ସନ୍ଧ୍ୟା ଦେଖଉଥିଲା ମତେ ଡ୍ରେସ୍ ଗୁଟେ ବଢ଼ିଆ ଦିଶୁଛେ ବୋଲିକରି, ଆର୍ ଭଲ୍ ବି ଲାଗୁଥିଲା ଡ୍ରେସ୍ ମାନେ, ଆରୁ କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଥିଲା। ଆର୍ ଇଟା ବିଲ୍ ଫିଲ୍ କରୁଛନ୍, ବିଲ୍ ଫିଲ୍ କରି ସାରଲା ପରେ ଆମେ ପଲେଇମୁ ବଲ ତ ସେନୁ। ଆର୍ ଇଟା ହଉଛେ ରାୟଗଡ଼ାର ମେନ୍ ମାର୍କେଟ୍, ଯେନ୍ଟା କି ମତେ ବେଶୀ ଭଲ୍ ଲାଗ୍ସି। ଇନର୍ ଦହିବରା ଭଲ୍ ଲାଗ୍ସି ମତେ, ହେଲେ ଏବେ ଖାଇବାକେ ଟାଇମ୍ ନାଇଁ ଥି। ଆରୁ ଆମର୍ ଗୁଟେ ଅଲଗା, ମାନେ ଆମେ ଭାବିଥିନୁ କିନି ଦହିବରା ତ ନାଇଁ, ଆମେ ଗୁପଚୁପ୍ ଖାଇବାକେ, ମାନେ ଗୁପଚୁପ୍ ଖାଇବାକେ ମକେ ବହୁତ ଇଚ୍ଛା ଥିଲା, ଖାସ୍ କରି କରି ମାନେ ରାୟଗଡ଼ାର ଯେନ୍ଟା କି ମକେ ବହୁତ ପସନ୍ଦ ଲାଗ୍ସି ସେ ଷ୍ଟଲ୍ ନେ। ଆର୍ ଆମେ ଇଟା ପହଞ୍ଚି ଆଇନୁ ସେନିକେ, ସେନିକେ ପହଞ୍ଚି ଆଇନୁ। ଆର୍ ଇ ଜାଗା ହାଁ, ଇଟା ନେଇସି କି ଓମେନ୍ସ କଲେଜର, ରାୟଗଡ଼ାର ଓମେନ୍ସ କଲେଜର ତାର୍ ବେକ୍ ସାଇଡ୍ ଅଛେ। ଆରୁ ବହୁତ ଟେଷ୍ଟି ବନେଇସି, ମାନେ ବନେଇସନ୍, ଆରୁ ବହୁତ ହିଁ ବଢ଼ିଆ ଲାଗ୍ସି। 2017 ନେ ମୁଇଁ ଖାଇଥିଲି, ଆର୍ ସେକେଣ୍ଡ ଟାଇମ୍ ଇଟା ମୁଇଁ ଖାଉଛେଁ, ଗୁଟେ 6 ବର୍ଷ ପରେ, 6 ବର୍ଷ ନା 5 ବର୍ଷ ପରେ। ଏଇଟା ହଉଛେ ସେ ଗୁପଚୁପ୍ ଷ୍ଟଲ୍ର ନାଁ। ଆଉ ବହୁତ ବଢ଼ିଆ ଲାଗ୍ସି ବଲ ତ, ଇଟା ସମସ୍ତେ ଧରି ଧରି କରି ବସିଛୁ। ଆଉ କାଁ କରବ, ତା ପଛେ ଏନ୍ଜୟ କରମୁ ଆମେ ଗୁପଚୁପ୍, ତା ପଛେ ଆମେ ପଲେଇ ଯିମୁ ଦାଦା ଯେନେ ରହେସନ୍ ହେନେକେ, ଦାଦା ଘରକେ। ତ ରାତିରେ ଆର୍ ଭିଡ଼ିଓ ନି ବନେଇ ଫ୍ରେଣ୍ଡସ୍। ଇଟା ହଉଛେ ସକାଲ ସକାଲ ପାହାନ୍ତିଆର, 5:45 ନେ ଟ୍ରେନ୍ ଥିଲା ଆମକେ। ତ ଇଟା ଆମେ ନେଇସିକି ଦେଖ କେତେ ଥଣ୍ଡା ଲାଗୁଛେ। ଆରୁ ଆମେ ଇଟା ନେଇକି 4:30 ଆଡ଼େ ନେଇସିକି, ନାଇଁ, 4:30 ନାଇଁ, 5 ବାଜବାକେ ଗୁଟେ 15 ମିନିଟ୍ କି 5:30 ଆଡ଼େ ଏନ୍ତି ବାହାରିଥିନୁ। ଭିଡ଼ିଓର ଟିକେ ଟାଇମ୍ ହେଇଗଲା ନା ତ, ସୋର୍ ନାଇଁ ନା ଟାଇମ୍ ମତେ। ମାନେ ଭିଡିଓ ଦେବାଟା ଟିକେ ଲେଟ୍ ହେଇଗଲା ନା, ତ ଟାଇମ୍ ଜଣା ନି ନା ହେତ୍କି ବେଲେ କେତେବେଲେ ଗନୁ ଯେ। I think 5ଟା ଅଧେ ନା 4 ବଜା କି 5 ବଜା ପାଖାପାଖି ଏନ୍ତି ଆମେ ଯାଇକରି ଟ୍ରେନ୍‌କେ ଜଗବାର୍ ତ ଅଛେ ନା, ଟ୍ରେନ୍ ଥୋଡ଼ି ନା ଆମକେ ଜଗବା, ତ ହେନ୍ତି। ଆରୁ ଇଟା ଆମେ ଯାଉଛୁଁ ଷ୍ଟେସନ୍, ରେଲୱେ ଷ୍ଟେସନ୍ ରାୟଗଡ଼ାର। ଦେଖିପାରୁଥିବେ, ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଗଲି। ମୁଇଁ ତ ହେନ୍ତି ବି କେନେ ନେଇ ଯିବାର୍ ବଲ, ତ ଇଟା ଫାର୍ଷ୍ଟ ଟାଇମ୍ ଗଲି ମୁଇଁ, ଆର୍ ଭଲ୍ ବି ଲାଗଲା। ବୁଲାବୁଲି କଲୁଁ। ଆଗକେ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ବି ଆଏବା, ଆପଣମାନେ ଦେଖବେ, ଆର୍ ଇ ବ୍ଲଗ୍ ବି ଆପଣମାନକେ ବହୁତ ଭଲ୍ ଲାଗବା। ଇଟା ଖାଲି ଜର୍ଣ୍ଣିର ବ୍ଲଗ୍ ବଲ ତ, ଆମେ ରାୟଗଡ଼ା ଟୁ ବିଶାଖାପାଟଣା ଗନୁ ସେନର୍। ଆଉ ଇଟା ପହଞ୍ଚି ଯାଇନୁ ପାହାନ୍ତିଆରେ। ଇଟା ପୁରା ଦେଖୁନ୍, ଟୋଟାଲି ଉକିଆ ନି ହେବାର୍ ତା। ଆଉ ଆମେ ତାପରେ ଯିମୁ, ଟ୍ରେନ୍ ବସମୁ ବେଲେ ବେଶୀ ଟାଇମ୍ ବି ଆମେ ନେଇ ଜଗି। ହଁ? ଆବାଜ ବି ହଉ ନାଇଁ। ତ ସକାଲ ସକାଲ ଇଟା ରୋହନକେ ଆମେ ଉଠେଇ କରି ଧରି ଆନିଥିଲୁ, ତ ହେଥିର୍ କାଜେ ସେ ହାଇ ଉପରେ ହାଇ ମାରୁଥିଲା। ଆର୍ ତାର୍ ପରେ ତାର୍ ନିଦ ବି ପୁରା ନାଇଁ ହେଇଥାଇ, ତ ସେ ଟିକେ ଆକ୍ଟିଭ୍ ନାଇଁ ଥାଇ। ଆରୁ ଇଟା ଆମେ ପହଞ୍ଚି ଗନୁ ରାୟଗଡ଼ା ରେଲୱେ ଷ୍ଟେସନରେ। ଆରୁ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ ବଲ ତ, ମୁଇଁ କେବେ ନେଇ ଆସିଥାଇ ରେଲୱେ ଷ୍ଟେସନ୍। ସୋ ଏବେ ମୁଇଁ ବି ଦେଖିଦେଲି, ଆପଣମାନେ ବି ଦେଖିଦିଅନ୍ ଟିକେ ଆମର ରାୟଗଡ଼ାର ରେଲୱେ ଷ୍ଟେସନ୍। ଆଉ ଇଟା ଆମେ ଜଗିଥିନୁ। ବାକି ଇନେ ଆମର୍ ଟ୍ରେନ୍ ନାଇଁ ଲାଗି, ଆଉ ଗୁଟେ ଇଏରେ ଲାଗଲା, ତ ହେତାର୍ କାଜେ ରୋହନ ଡାଡି କହୁଥିଲେ। ତ ଆମେ ଯାଉଥିନୁ। ଇଟା କାହାର୍ ବି ନିଦ୍ ପୁରା ନାଇଁ ହେଇଥାଇ, ବାକି ଟୁଟୁ, ସନ୍ଧ୍ୟା ଆରୁ ରୋହନ ଡାଡି ନେଇ ଶୁଇ ଟ୍ରେନ୍ ନେ ବଲ ତ। ମୁଇଁ ରାୟଗଡ଼ା ଜଷ୍ଟ ଛାଡ଼ଲା, ଗୁଟେ ଦୁଇଟା ଗାଁ ଡେଗଲୁ, ତାପଛେ ମୁଇଁ ଶୁଇଦେଲି ଯେ ଡାଇରେକ୍ଟ ସୀମାଞ୍ଚଳ ନେ ଏକା ଉଠଲି, ହେନେ ଏକା ମୁଇଁ ଭିଡିଓ ବନେଇଛେଁ, ଆର୍ ତାର୍ ପରେ ଆର୍ ବନାବୁନି ବି ନେଇ କରି। ଆରୁ ହେନ୍ତି ଥିଲା ଜର୍ଣ୍ଣି। ମୁଇଁ ତ ପୁରା ଶୁଇଛେଁ ବଲ ତ, ବାକି କିଏ ବି ନେଇ ଶୁଇ। ରୋହନ ଆରୁ ମୁଇଁ ଏକା ଶୁଇନୁ, ଆର୍ ବାକି କିଏ ବି ନେଇ ଶୁଇ। ମତେ ତ ନିଦ ପୁରା ନାଇଁ ହେଲେ ମୋର୍ ଦେହ ଟିକେ ଭଲ୍ ନାଇଁ ରହେ, ହେଥିର୍ କାଜେ ନିସିକି ମୋକେ ନିହାତି, ଆର୍ ଝୁମରା ବି ଲାଗି ଯାଇସି, ମୁଇଁ ହେଥିର୍ କାଜେ ଶୁଇ ଶୁଆ ଦେଲି। ଆରୁ ଏନ୍ତି ଥିଲା ଆମର୍ ଜର୍ଣ୍ଣି, ବହୁତ ବଢ଼ିଆ ବି ଲାଗଲା। ଆରୁ ଇଟା ଆମେ ଟ୍ରେନ୍‌କେ ଚଢ଼ି ଗନୁ ନା, ଏବେ ଆମେ ଯିମୁ ବିଶାଖାପାଟଣା। ଏଇଟା ଆମର। ତ ସାଙ୍ଗମାନେ, ଆମକେ ଟ୍ରେନ୍, ମାନେ ଆମେ ଯେନ୍ ଯିମୁ ସେ ଟ୍ରେନ୍ ଆମକେ ମିଲି ଯାଇଛେ, ଆର୍ ଆମେ ଏବେ ବିଶାଖାପାଟଣା ଯିମୁ। ବସିନୁ ନା, ବେଶୀ ଥଣ୍ଡା ହଉଛି। ଥଣ୍ଡା ତ ପ୍ରବଳ ଥଣ୍ଡା, ହାତ ନେ ଗ୍ଲୋଭ୍ସ ନାଇଁ, ଖାଲି ବାବୁକେ ଅଛେ। ଆମେ ଯିମୁ ଏବେ, ସେନେ କେତେବେଳେ ପହଞ୍ଚିମୁ? 10ଟା କି 11ଟା ହେଇଯିବା। ଉଠିବା ବି ନାଇଁ ହେବାର୍ ତା। ହଁ ଦାଦା, ଧନ୍ୟ। ସମସ୍ତେ ଚା ଫା ଧରି କରି ଆଉଛନ୍ତି। ହଉ, ହଉ। चाय वाला चाय, पानी बोतल। ସେ ତମେ ନେଇଯାଅ ବୋଲିକିନା କେତେ ଆଇବେ କି ନାଇଁ, ଆଇବେ କି ନାଇଁ, ଆଇବେ କି ନାଇଁ ହଉଛେ। ଭିତରେ ପୁରା ପୁରା। ସେ ଲୋକଟା ତାକୁ ପିଉ ଭଲ। ସେ ବୁଲେଇ ତ। ହଁ। ସେ ଦିଶଲା ନା। କଫି ଦେଲା ବାଲା ଦେଲା। ତୁଛା ପାଣି ଆଉ କିଛି ନାହିଁ। ଦେଖ। ଛାଡ଼ବ ନାଇଁ। ହେ ଦେ, ଆର୍ ଥେବଲା। ଚାଲଲା, ଏବେ ଚାଲଲା। ହଉ। କେମିତି ଫିଲ୍ ହଉଛି? ଠାକୁରକେ ମନେ ପକେଇକିନା ଯିବା। କା, ଯେ କେଣେ? ଫାର୍ଷ୍ଟ ଟାଇମ୍ ଦେଖି ରାଇଟ୍ ଟାଇମ୍‌ରେ ଗାଡ଼ି ଚଲାବାଟା। ବୁଝଲା ନା? ତ ସାଙ୍ଗମାନେ, ଇଟା ହଉଛେ ସୀମାଞ୍ଚଳ ଷ୍ଟେସନ୍, ଆର୍ ଇନେ ଏକା ମୋର୍ ଆଁଖ୍ ଖୁଲିଥିଲା ବଲ ତ ଶୁଇଲି, ଆର୍ ତାପଛେ ଆର୍ ନି ଶୁଇନା ବଲ ତ, ହେତ୍କି 2-3 ଘଣ୍ଟା ତ ଶୁଇଲି। ଆର୍ ଇଟା ଆମେ ପାଖାପାଖି 11ଟା ହେଇଯାଇଥିଲା ନା ବୋଧେ କି 10ଟା 45 ଏନ୍ତି ହଉଥିଲା। ଆର୍ ଆମେ ହେନେ ପହଞ୍ଚି ଗନୁ। ଆର୍ ଇନର୍ ନେକ୍ସଟ ଷ୍ଟେସନ୍ ହଉଛେ ବିଶାଖାପାଟଣା। ଫାର୍ଷ୍ଟ ସୀମାଞ୍ଚଳ ପଡ଼୍ସି, ତା ପଛେ ନିସିକି ବିଶାଖାପାଟଣା ପଡ଼୍ସି। ଆରୁ ଟ୍ରେନ୍ ତ ପୁରା ମାନେ ଖାଲି ଥିଲା ବଲ ତ, ହେଲେ ଯେତେବେଲେ ବିଜୟନଗରମ୍ ଆଏଲା, ବହୁତ ଭିଡ଼୍ ହେଇଥିଲା ପୁଣି। ମୁଇଁ ତ ଶୁଇ ଦେଇଥିଲି, ମୁଇଁ ନାଇଁ ଜାନେ। ଆରୁ ସେନ୍ତି ବୋଲିକରି କହୁଥିଲେ। ଆର୍ ଇଟା ହଉଛେ ବିଶାଖାପାଟଣା ଷ୍ଟେସନ୍, ମାନେ ପାଖାପାଖି ହେଇ ଆସ୍ଲା ନା। ତ ଦେଖନ୍ କେତେ ସୁନ୍ଦର ଫୁଲ୍ ଗଛ୍ ଆର୍ ବହୁତ ସୁନ୍ଦର ସଜେଇଥିଲେ, ବହୁତ ବଢ଼ିଆ ଲାଗଲା ମତେ ଷ୍ଟେସନ୍ ବି। ଆରୁ ମୁଇଁ ହେନ୍ତି ବିଶାଖାପାଟଣା ମୁଇଁ ଆଇଛେଁ ବଲ ତ, ଆରୁ ବାକି ବୁଲାବୁଲି ନାଇଁ କରିଥାଇ, ଜଷ୍ଟ ଖାଲି ଆଇଥିଲି, ଷ୍ଟେସନ୍ ଫେସନ୍ ସବୁ ଦେଖିଥିଲି, ବାକି ବୁଲାବୁଲି ନାଇଁ କରିଥାଇ। ଆରୁ ଇଟା ଦେଖନ୍ ମସ୍ତ କରି ସଜାସୁଜି ହେଇଛେ। ଇଟା ଯେନ୍ ଆମର୍ ଆଡ଼େ କହେସନ୍ ନି କି କାଗଜ ଫୁଲ୍ ବୋଲିକରି, ସେ ଗଛ୍ ମାନେ କେତେ ସୁନ୍ଦର କରି ପିଙ୍କ କଲର୍, ହ୍ୱାଇଟ୍ କଲର୍ ଏନ୍ତି କରି ଅଛେ। ଆରୁ ବଢ଼ିଆ ଲାଗୁଥିଲା ଦେଖବାର୍ କାଜେ ବି। ଆର୍ ଆମେ ଇଟା ପହଞ୍ଚି ଆଇଲୁ ନା ବିଶାଖାପାଟଣା ଷ୍ଟେସନରେ। ଟ୍ରେନ୍ ଲାଗ୍ବା ନା ଏବେ ବଲ ତ ପୁରା ପହଞ୍ଚି ଗଲୁ ନା। ଆଉ ତା ପଛେ ନିସିକି ବେଲେ ଆମେ କଥା ହେଇକରି ଆଇଥିଲୁ ନା ଇନେ, ମାନେ ସେ ରୁମ୍ ଫୁମ୍ ମାନେ ଲଜ୍ ନିସିକି ଦେଖ ବେଲେ କଥାବାର୍ତ୍ତା ସବୁ ଛିଡ଼ିଥିଲା ନା, ତ ଆମେ ହେଥିର୍ କାଜେ ନିସିକି ସେନେକେ ଡାଇରେକ୍ଟ ପଲେଇଲୁ। ଷ୍ଟେସନରୁ ଜଷ୍ଟ ମାନେ ଷ୍ଟେସନରୁ ସେନେ ଯେନ୍ ଲଜ୍ ଅଛେ ଯେ ହେନେ ହେତ୍କି ଦୂର୍ ମାନେ ଚାଲି ଚାଲି ଯାଇ ଆସି ହେବା। ବାକି ଇନେ ନିକି ଯେନ୍ ଅଟୋ ଭାଡ଼ା ନିକି ବାପା, ଅଟୋ ଭାଡ଼ା ଆରୁ ନିସିକି କାଏଁଟା ବଲସନ୍ ହେଟା, ଖାଇବା ପିଇବା ନେ ଏକା ବେଶୀ ପଇସା ଖର୍ଚ୍ଚା ହେଇଯିବା। ହେନ୍ତି ବଲ ତ ଆରୁ ଟିକେ ରେଟ୍ ଏକା ଥିଲା। ଆରୁ ଜଷ୍ଟ ଟିକେ ଟାଇମ୍ ନିକି ବେଲେ ଟିକେ ଯାଉଥିବ ଆର୍ ନିସିକି ମାନେ 100 ଟଙ୍କା, 50, 30 ଏନ୍ତା ନି ନା, ଡାଇରେକ୍ଟ 100 ଏକା। ଆଉ ଇଟା ହେନ୍ତି ଲାଗଲା ବଲ ତ, ବାକି ଇନର୍ ରହେବାର୍ ଲୋକ୍ ମାନକେ ଆର୍ ସେମାନେ ଆର୍ କିଛି ଜଣା ନି ପଡୁଥିବା। ଆମର୍ ଆଡ଼େ ଟିକେ କମ୍ ରେଟ୍ କିନି, ଇଆଡ଼େ ଅଧିକା, ତ ହେଥିର୍ କାଜେ ଆମକେ ଟିକେ ଅଧିକା ରେଟ୍ ପରା ଲାଗଲା। ଆର୍ ଯେ ଇନେ ରହୁଛେ ତ ତାକେ କିଛି ନି ଲାଗୁଥିବା ବଲ ତ। ଆଉ ଇଟା ଆମେ ଓହ୍ଲି ପଡଲୁ, ଓହ୍ଲି ପଡି କରି ଅଟୋ ଧରି କରି ସେନେକେ ପଲେଇମୁ। ଆଉ ଭଲ୍ ଲାଗଲା, ବାକି ଜର୍ଣ୍ଣିଟା ବହୁତ ବଢ଼ିଆ ଲାଗଲା। ଆର୍ ଇଟା ଆମେ ଯିମୁ ଚାଲି ଚାଲି କରି ଷ୍ଟେସନର ବାହାରକେ, ତା ପଛେ ନିସିକି ଆମେ ଆମର୍ ରୁମ୍‌କେ ଯିମୁ। ଇଟା ଚାଲୁଛୁଁ, ଇଟା ଲିଫ୍ଟ ନି ଚାଲୁଥି ବଲ ତ ଚାଲି ଚାଲି ଯିବାକେ ପଡୁଥିଲା। ଆର୍ ଇଟା ଦେଖନ୍ ବିଶାଖାପାଟଣାର ନିକି ରେଲୱେ ଷ୍ଟେସନ ବହୁତ ବଡ଼ଟା, ଆଉ ମାନେ ବହୁତ ଗୁଡ଼ା ମାନେ ପ୍ଲାଟଫର୍ମ ଅଛେ। 1 ନମ୍ବର ପ୍ଲାଟଫର୍ମ, 2 ନମ୍ବର, କେତେଟା ବହୁତ ଗୁଡ଼ା ଅଛେ, ମୁଇଁ ହେତ୍କି ଟିକେ ନେଇ ଜାନେ ବଲ ତ। ଟିକେ ନିକେ ଜାନସି, ବେଶୀ କିଛି ନେଇ ଜାନେ ହେତ୍କି। ଆଉ ଇଟା ଆମେ ଯାଉଛୁଁ, ବାହାରକେ ଯିବାର ରାସ୍ତା ଇଟା। ଆରୁ ଇଟା ତ କେନର୍ କେନ୍ ରାସ୍ତା କେନ୍ଟା, ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ମାନେ ଷ୍ଟେସନ ଦେଖିଥିଲି ଯେ ବହୁତ ଦିନ ହେଇଗଲା ନା, ହେତ୍କି ବି, କେତେ ଦିନକେ ଥରେ କାଏବ ବୋଲେ ଥୋଡ଼ି ନା ଜାନି ହେସି। ହେନେ ରେଗୁଲାର ନିସିକି ମାନେ ଯିବା ଆସବା କରୁଥିଲେ ଏକା ଗୁଟେ ଜିନିଷଟା ଜାନି ହେସି। ଏବେ ଆମର୍ ଷ୍ଟେସନ ଯଦି ଆମର୍ ବିଷମକଟକର ଷ୍ଟେସନ, ଆମର୍ ଗାଁ ଷ୍ଟେସନ ଯଦି ବଡ଼୍ ହେଇଯିବା, ଆମେ ଜାନିପାରମୁ ସେଟା, ହେଲେ କେବେ କେନ୍ତା ଆଏବାର୍ ଲୋକ୍ ଥୋଡ଼ି ନା ଜାନିପାରବେ। ତ ହେନ୍ତି ଆମକେ ଯେନ୍ ଆଡ଼େ ନଉଥିଲେ, ଆମେ ହେ ଆଡ଼େ ଯାଉଥିନୁ। ଆମର୍ ରୋହନ ଡାଡି ବି ଇନେକେ ବେଶୀ ଥର ଆଇଛନ୍ ବଲ ତ, କାଏଁ କି ଆମର୍ ଗାଁ ଆରୁ ବିଶାଖାପାଟଣା ମାନେ ଗୁଟେ 3 ଘଣ୍ଟାର ରାସ୍ତା ହେତ୍କି। ଆରୁ ମାନେ ଗାଡ଼ି ଫାଡ଼ି ଭଡ଼ା କରି କରି ବେଲେ ବୋଲେରୋ ଫୋଲେରୋ ନେ ବି ଆଇଲେ ହେସି, ହେନ୍ତା କିଛି ଅସୁବିଧା ନାଇଁ ହେ, ପାଖଟା ପାଖେ ଏକା। ପାଖଟା ପାଖେ ଆର୍ କାଁଟା, 3 ଘଣ୍ଟା ବସଲେ ନିସିକି ଇନେକେ ପହଞ୍ଚି ଯାଇ ହେବା। ଆରୁ ଇଟା ହଉଛେ ରେଲୱେ ଷ୍ଟେସନ, ଇଟା ବୋଧେ 1 ନମ୍ବର ପ୍ଲାଟଫର୍ମ। ଆର୍ ଇଟା ଆମେ ଦୁଇ ଲୋକ୍ ଓହ୍ଲି ଦେନୁ, ସବୁ ଲୋକର୍ ଚେହେରା ମାନେ ପୁରା ଡ୍ୟାମେଜ୍ ହେଇଗଲା ନା ନିଦର୍ କାଜେ। ମୋରଟା ମୁଇଁ ଶୁଇକରି ଉଠଲି। ଇଟା ମୋର୍ ଆଜ୍ଞା ଟିକେ ଭିଡିଓ ବନେଇ ଦଉଛନ୍ ବଲ ତ ବୁଲି ବୁଲି କରି। ମୁଇଁ ଟିକେ ମାନେ ହେନେ ଏକା ଆମେ ବସି ପଡ଼ିଥିଲୁ। ଆର୍ ତାପଛେ ଯିମୁ ଆମେ ବାହାରକେ। ଆରୁ ଇଟା ହଉଛେ ସେ ବାହାର, ବେଲେ ବିଶାଖାପାଟଣା ରେଲୱେ ଷ୍ଟେସନର ବାହାର। ମକେ ତ ବହୁତ ହି ବଢ଼ିଆ ଲାଗଲା, ମସ୍ତ ଲାଗଲା ମତେ। ଆର୍ ହେନର୍ ସେ ଭିଉ ମାନେ ନାଇଁ କି, ବେଲେ ଆମର୍ ଗାଁରେ ଯେନ୍ତା ପାହାଡ଼ ଅଛେ, ଜଙ୍ଗଲ ଅଛେ ନି କି, ସେନେ ବି ହେନ୍ତା, ବାକି ସେଟା ବହୁତ ବଡ଼ ଟାଉନ୍ ଏ, ଆମର୍ଟା ଛୋଟିଆ ଗାଁ ଏ, ଡଙ୍ଗର ତଲ୍। ବାସ୍ ହେତ୍କି ଏକା ଫରକ୍ ନା, ନାଇଁ ହେଲେ ହେନ୍ତି ପାହାଡ଼କେ ଲାଗି ଲାଗି ଘର୍, ହେନ୍ତି ସବୁ କିଛି। ଇ ସାଇଡ଼୍ର ଏରିଆ ହିଁ ହେନ୍ତା, ପାହାଡ଼ ପର୍ବତ ହେନ୍ତି କରି ବଲ ତ ବେଶୀ ଭଲ୍ ଲାଗୁଥିଲା। ଆର୍ ଇଟା ଦେଖନ୍ ବିଶାଖାପାଟଣାର ରେଲୱେ ଷ୍ଟେସନ୍। ଆଉ ଆର୍ କାଣା ତା, ତାପଛେ ଆମେ ଯିମୁ, ତାପଛେ ଯିମୁ ଏବେ ଆମେ ଆମର୍ ରୁମ୍କେ, ଯେନେ କି ଇଏ କରା ହେଇଥିଲା ବଲ ତ। ମାନେ ଇନେ ଟୁଟୁର କାଣା ଚିହ୍ନା ଜନା ଥିଲା ତ, ଆମକେ ହେଥିର୍ କାଜେ ଜଲ୍ଦିକେ ରୁମ୍ ମିଲିଗଲା, ନାଇଁ ହେଲେ ଡିସେମ୍ବର ମାସେ ମିଲବାଟା ବହୁତ କଷ୍ଟ ଏ, ବହୁତ ମାନେ ବହୁତ। କେତେ ଦିନ ଆଗରୁ ନେଇସିକି ବୁକିଂ କରବାକେ ପଡ଼ସି। ଇଟା ବି ନେଇକି ତାଙ୍କର୍ ଲଗେ ଖାଲି ନେଇ ଥେଇ, ବାକି ସେମାନେ ଆମକେ ନେଇସିକି, ମାନେ ବହୁତ ଭଲ୍ ଲୋକ୍ ଏ, ସେମାନେ ଆମକେ ଦେଲେ। ଆରୁ ବେଶୀ ବି ଭଲ୍ ଲାଗଲା, ଧନ୍ୟବାଦ ସେମନକେ। ବେଲେ ଦୂର୍ ଠୁ ଆଇଥିନୁ ନା, ଆମେ ତ ଇନର୍ କିଛି ନେଇ ଜାନୁ। ତ ଦେଲେ, ହେଟା ବହୁତ ବଡ଼ କଥା ଏ। ଆରୁ ଇଟା ହଉଛେ ସେଟା, ଆମକେ ପହେଲା ନେ ଇଟା ଛୋଟ୍ ରୁମ୍ ନେ ଆଡ଼ଜଷ୍ଟ କରିଦିଅ ବଏଲାକେ ଆମେ ହଁ କଇନୁ। ଆରୁ ଉପରେ ଇଟା ରୁମ୍ ଗୁଟେ ଦେଲେ। ନେକ୍ସଟ ଦିନ ଆମକେ ବହୁତ ବଡ଼ ରୁମ୍ ଗୁଟେ ଦେଇଥିଲେ, ଯେନ୍ଟା କି ଡବଲ୍ ବେଡ଼୍ ପଡ଼ିଥିଲା, ତା ଆର୍ ଏକ୍ସଟ୍ରା ଆର୍ ଗୁଟେ ବେଡ଼୍ ପଡ଼ିଥିଲା, ଯେନ୍ଟା କି ଦୁଇଟା ଫ୍ୟାମିଲି ଆରାମସେ ରହି ହେଇଯିବା, କିଛି ଅସୁବିଧା ନାଇଁ। ଯଦି ଆପଣମାନେ ରହୁଛନ୍ ଆମର୍ ପରା ମିଶିବିରି ବେଲେ, ଆମେ ତ ଗୁଟେ ଠାନେ ଏକା ଆଡ଼ଜଷ୍ଟ କରିଦେନୁ ନା। ଏକ୍ସଟ୍ରା ରୁମ୍ ନେଇନି, ଆର୍ ଏକ୍ସଟ୍ରା ରୁମ୍ ବି ନେଇ ଥେଇ। ଇଟା ହଉଛେ ସେ ରୁମ୍, ଆରୁ ଭଲ୍ ଲାଗୁଥିଲା। ଇଟା ଉପରଟା ଟିଭି ଗୁଟେ ଲାଗିଥିଲା, ବାଥରୁମ୍ ଥିଲା, ଆଉ ଇଟା ଏନ୍ତି ଥିଲା, କବର୍ଡ ଫବର୍ଡ ଦେଇଥିଲା ସାମାନ ପତର ରଖବା କାଜେ। ଭଲ୍ ଲାଗଲା। ଆରୁ ଆମର୍ ସାମାନ ପତର ପୁରା ଫେଲେଇ ଦେଇ ସାରଲୁ ନା ଆମେ। ଆରୁ ଏନ୍ତି ଥିଲା, ବହୁତ ଭଲ୍ ଲାଗଲା ଜର୍ଣ୍ଣି, ରୁମ୍ ବି ବହୁତ ଭଲ୍ ଲାଗଲା, ଖାନା ପିନା ଟେଷ୍ଟି ଥିଲା, ହେଲେ ବହୁତ ରେଟ୍ ଥିଲା। ବାସ୍ ହେତ୍କି ଏକା। ଆର୍ ଇଟା ହଉଛେ ଛୋଟିଆ ମାନେ ପଛକାନି ସାହି ମାନେ ଥିଲା ବୋଧେ। ଆଉ ତା ପଛେ ଇଟା ଆମର୍ ବେଗ୍ ପତର୍ ସବୁ ଆମେ ଗଦେଇ ଗୁଦା ଦେଇ ସାରଲୁ ନା। ତ ଭିଡ଼ିଓ ଭଲ୍ ଲାଗିଥିବା ବେଲେ please friend, like, share, subscribe କରବାଟା ନାଇଁ ଭୁଲବେ। ଆର୍ ଆଗକେ ଏନ୍ତି ଭିଡ଼ିଓ ଦେଖ।